ହ୍ୟାଲୋ ଗାଇସ୍, ଆପଣମାନେ ଦେଖୁଛନ୍ ନାନୁ ଟେକ୍ନିକାଲ ୟୁଟ୍ୟୁବ୍ ଚ୍ୟାନେଲ୍। ଆଜିର ଭିଡ଼ିଓ ଜାନବାକେ ପାଇବେ, ଯଦି ଆପଣମାନେ CM କିଷାନ ଆପ୍ଲାଏ କରିଛନ୍ ଆର୍ ଷ୍ଟାଟସ୍ ଚେକ୍ କରବାର୍ ଲାଗି ଚାହୁଁଛନ୍, ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍, ସ୍କିପ୍ ନାଇଁ କରବେ। ତ ଚଲୁନ୍, ଏ ଭିଡ଼ିଓକେ ଷ୍ଟାର୍ଟ କର୍ମା। ନିଜର ମୋବାଇଲକେ ଅନ୍ କରବେ ଆର୍ ଗୁଗଲ୍ ବାର୍ ସର୍ଚ୍ଚ କରବେ। ସର୍ଚ୍ଚ ବାର୍ ନ ଇନ ଟାଇପ୍ କରିନେବେ CM କିଷାନ, ଟାଇପ୍ କରିନେବେ CM କିଷାନ ଓଡ଼ିଶା। ଦେଖୁନ୍, ଇନ ଟାଇପ୍ କଲା ପରେ ସର୍ଚ୍ଚ ବାର୍ ନ କ୍ଲିକ୍ କରିନେବେ। ଦେଖୁନ୍, ଏନ୍ତା ଆସିଯିବା। ତାପରେ ଆମେ ୱେବସାଇଟ୍ ଆସିଯିବା, ଯେନ୍ଟା ହଉଛେ CM କିଷାନ ଲେଖା ହେଇଛେ। ଦେଖୁନ୍, ଇନ କ୍ଲିକ୍ କରିନେବେ। ଇନ କ୍ଲିକ୍ କଲା ପରେ ଦେଖୁନ୍, ଇନ ଡ୍ୟାସବୋର୍ଡ ଓପନ୍ ହେଇଯିବା। ତାପରେ ଏନ୍ତା ପପଅପ୍ଟେ ଆସିଯିବା, ଏଟା କାଟି ନେଇଯିବେ। ଦେଖୁନ୍, ଏଠାନେ ଏନ୍ତା ଆସିଯିବା, ଟିକେ ଉପରେ ଉପରେ କରିତେଲ୍ ନେବେ। ତାପରେ ଦେଖୁନ୍, ଇନ ଅଛେ ସ୍ଥିତି ଯାଞ୍ଚ କରନ୍ତୁ। ସ୍ଥିତି ଯାଞ୍ଚ କରନ୍ତୁ ନ କ୍ଲିକ୍ କରିନେବେ। କ୍ଲିକ୍ କଲା ପରେ ଦେଖୁନ୍, ଏଠାନେ ଆପଣ ଆଧାର ଟୋକେନ୍ ନମ୍ବର ଲେଖା ହେଇଛେ, ଆଉ ଏଠାନେ କ୍ୟାପଚା କୋଡ୍, ଯେନ୍ଟାକି କ୍ୟାପଚା ଏଣ୍ଟର କରିନେବେ ଆଉ ଶୋ ନ କ୍ଲିକ୍ କରିନେବେ। ତ ମୁଇଁ ଆଧାର ଦେଇକରି, କ୍ୟାପଚା କୋଡ୍ ଦେଇକରି ଶୋକେ କ୍ଲିକ୍ କରିଦଉଛେଁ, ଆପଣମାନେ ବି ହେନ୍ତା କରବେ। ତ ଗାଇସ୍, ଏନ୍ତା ଆସିଯିବା। ଏନ୍ତା ଆସିଲା ପରେ ଦେଖୁନ୍, ଏଟା ଚାରଟା ଭେରିଫିକେସନ୍ କମ୍ପ୍ଲିଟ୍ ହେଇଯାଇଛେ। ତାପରେ ଦୁଇଟା ପେଣ୍ଡିଂ ଅଛେ। ଦୁଇଟା ପେଣ୍ଡିଂ ପରେ ଆପଣଙ୍କର ଦୁଇଟା ସବୁ ଆପଣମାନେ ଚାରଟା କମ୍ପ୍ଲିଟ୍ ହେଇଛେ, ଆଉ ଦୁଇଟା ପେଣ୍ଡିଂ ଅଛେ, ଯେନ୍ଟା ହଉଛେ application form complete, BW verification complete, block verification complete, district verification complete, ତାପରେ କଲେକ୍ଟର ଭେରିଫିକେସନ୍ ପେଣ୍ଡିଂ ଆଉ ଷ୍ଟେଟ୍ ଭେରିଫିକେସନ୍ ପେଣ୍ଡିଂ ଅଛେ। ଦେଖୁନ୍, ଇନ ସବୁ ଆପଣଙ୍କର ଡିଟେଲ୍ସ ସବ୍ ପଲେଇ ଆସ୍ବା ତଲ୍କେ ତଲ୍, ଠିକ୍ ଅଛେ। ତ ଗାଇସ୍, ଏନ୍ତା ଆପଣମାନେ ନିଜର ମୋବାଇଲରେ ଘରେ ବସିକରି ଚେକ୍ କରିପାରବେ, କେନ୍ସିକେ ଯିବାକେ ନାଇଁ ପଡ଼େ। ଯଦି ଭିଡ଼ିଓଟା ଆପଣମାନକେ ଭଲ୍ ଲାଗଲା, ଭିଡ଼ିଓକେ ଲାଇକ୍, କମେଣ୍ଟ, ସେୟାର କରିବେ ଅନ୍ୟ ସାଙ୍ଗସାଥି ମାନକେ, ସେମାନେ ବି ଜାନିପାରବେ ଆର୍ ନିଜେ ନିଜେ ଚେକ୍ କରିପାରବେ। ଆଉ ଏ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ଆଇକନ୍ ଘଣ୍ଟି ଦବେଇ ଦେଇଥିବେ, ଯେନ୍ଟା ନୂଆ ନୂଆ ଭିଡ଼ିଓ ଅପଲୋଡ଼ କରମି, ଏନ୍ତା ନୂଆ ନୂଆ ଭିଡ଼ିଓ ଆପଣମାନକେ ପହଲା କରି ପହଞ୍ଚି ଯିବା। I Hope କି ଏ ଭିଡ଼ିଓ ଦେଖିକରି ଆପଣମାନକେ ଫୁଲଫିଲ୍ ଲାଗିଥିବା, କିଛି ଜାନକାରୀ ମିଲିଥିବା। ତ ଗାଇସ୍, ଜୁହାର, ଧନ୍ୟବାଦ।